ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ବହୁତ ଦିନ ପରେ ଆଜି ଗୁଟେ ଭିଡିଓ ସୁଟ୍ କରୁଛେଁ, ଯେନ୍ଟା କି ଘରେ ଇଟା ମୁଇଁ ଅଛେଁ। ଆଉ ଇଟା ସନ୍ଧ୍ୟା ଟାଇମ୍ ଏ। ଘରେ ବହୁତ ହି କାମ ବିଜି ରହିକିରି ଭିଡିଓ ନାଇଁ ବନଉଥାଇ। ଆଉ ଟିକେ ଫ୍ୟାମିଲି ପ୍ରୋବ୍ଲେମ୍, ଦେହ ପତ୍ର ଟିକେ ଖରାପ ଥିଲା, ତ ସେଥିର୍ଲାଗି ଟିକେ ମାନେ ଇଚ୍ଛା ନି ହଉଥାଏ କି ଭିଡିଓ ଆମେ ବନାମୁ କହିକିରି, ହେଥିର୍ଲାଗି ଭିଡିଓ ବି ନାଇଁ ବନଉଥାଇ। ମାନେ ଗୁଟେ କଥା ବି ହେ ନା, ମାନେ ମନ୍ ଯଦି ଖୁସ୍ ନି ଥିବା ବେଲେ ଟିକେ ଇଚ୍ଛା ନି ଲାଗେ ଭିଡିଓ ବନାବାର୍ ଲାଗି। ଆଉ କାଲି ହଉଛେ ଦିୱାଲୀ, ତ ଏଥର 2 ଦିନ ଧନତେରସ୍ ମାନେ ଆମର ଆଡ଼େ ମାନିଥିଲେ, କାଲି ଆଉ ଆଜି ଗାଇ ଏ। ତ ଶୁନିଥିଲି କି ଆଜି 12 ବଜେ ପରେ ଧନତେରସ୍ ନି ହୁଏ ବୋଲିକିରି, ବାକି ସନ୍ଧ୍ୟା ଯାକ ଯେନ୍ ଘିନା ଘୁନି ବି କରୁଥିଲେ। ତ ଘର୍ ବନାଲୁ, ପଇସା ପତ୍ର ବହୁତ ଟିକେ ଅସୁବିଧା, ସର୍ଟ, ତ ଏଥର କିଛି ଧନତେରସ୍ ଦିନ ନାଇଁ ଘିନି, ଘିନବାର୍ କଥା। ଫେର୍ ବି ଘିନିଛେଁ ଦୁଇଟା ଜିନିଷ୍, ଯେନ୍ଟା କି ଦେଖୁଛେଁ। ଆଜି ମୁଇଁ ଧନତେରସ୍ ଦିନେ ଦୁଇଟା ଜିନିଷ୍ ଘିନିଛେଁ, ଯେନ୍ଟା ବି ଦେଖୁଥିବେ, ଏଡ଼କି ଛୋଟେ ଗୁଟେ ଅଛେ, ଏଡ଼କି ଛୋଟେ ଗୁଟେ ଅଛେ। ଆଉ ତ ଏଇଟା ଦେଖୁ କେନ୍ତା ଭଲ୍ ଦିଶୁଛେ, ଫୁଲ୍ ଲେଖେ। ଆଉ ଇନେ ଏନ୍ତା ଅଛେ। ଆଉ ଇଟା ହଉଛେ ଆମର୍ ଧୂପକାଠି ଗାଡ଼ବାର୍ ଲାଗି, ପୂଜା କଲା ଲାଗି ଧୂପକାଠି ଗାଡ଼ବାର୍ ଲାଗି ଇଟା ରଖା ହେଇଛେ ଏଠାନେ। ଆଉ ସବୁ ମାନେ ହେଟା କାଣା କି ଖାର୍ ମାନେ ଇନେ ପଡ଼ବା, ଦେଖବାର୍ ଲାଗି ଭଲ୍ ଦିଶୁଛେ। ଆଉ ତ ଏଇଟା ଗୁଟେ ଘିନଲି, ଆଉ ତାର୍ ସାଙ୍ଗେ ଆଉ ଗୁଟେ ଛୋଟେ ଗିନା ଘିନିଛେଁ। ଏଥିରେ କାଣା କରମି କି ଇଟା ହଉଛେ ଆମର ଚନ୍ଦନ ଥି ଘାରିକି ରଖିକିରି ଟିକା ଲଗାବାର ଅଛେ। ଆଉ ତ ଆଉ କିଛି କିଛି ନି ଘିନି, ଦୁଇଟା ଜିନିଷ୍ ଘିନିଥିଲି। ଇଟା କାଲି ଘିନିଛେଁ, ଆଜି ନି ଘିନି କନ। ତ କାଲିଟା ଆନିକରି ମୁଇଁ ଘରେ ରଖିଥିଲି। ତ ଠିକ୍ ଅଛେ। ଯେନ୍ତା କି ଘର୍ କାମ ବହୁତ ହି ବିଜି ରହେଲା। ତ ଘରର୍ ବି କେତେଟା ଟିକେ ଭିଡିଓ ପହେଲା ମୁଇଁ ବନେଇଥିଲି, ଯେତେବେଲେ ଘର୍ ମୋର୍ ଷ୍ଟାର୍ଟ ହେଇଥିଲା, ଯେତେବେଲେ କି ଦେହ ପତ୍ର ଟିକେ ଭଲ୍ ଥିଲା। ଆଉ ତାପରେ ଯେତେବେଲେ ଦେହ ଖରାପ ହେଲା, କେତେବେଲେ ଟିକେ ମନ୍ ଟିକେ ଭଲ୍ ନି ଥିବାର ଯୋଗୁଁ ଭିଡିଓ ନି ବନେ। ତ ଏଖେନ୍ ଫେର୍ ନେକ୍ସଟ ଫେର୍ ବନାମା ଆମର୍ ବ୍ଲଗ୍ ଭିଡିଓ, ଯେନ୍ଟା କି ଆମର୍ ଫ୍ୟାମିଲିର ଘରର ଯେନ୍ଟା ବି ହଉଥିବା, ଯେନ୍ଟା ବି ଭିଡିଓ ହେବା। ତ ଠିକ୍ ଅଛେ, ନେକ୍ସଟ ଫେର୍ କିଛି ଭିଡିଓରେ ଆସ୍ମା। ତ ସେତ୍କି ବେଲେ ଯାଏ ଆଉ ବହୁତ ଦିନ ପରେ ଭିଡିଓ ଅପଲୋଡ କରାହଉଛେ, ଟିକେ ଭିଡିଓ ଆମର ଦେଖୁନ୍ ତ ଆଉ କମେଣ୍ଟ କରବେ। ଆଉ ଯେନ୍ ମାନେ ବି ନୂଆ ଅଛନ୍ ଆମର ଚ୍ୟାନେଲରେ, ତ ପ୍ଲିଜ୍ ଟିକେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ନାଇଁ ଭୁଲବେ। ତ ଠିକ୍ ଅଛେ, ବାଏ।